Hello guys, welcome back to my new Sambalpuri vlog. ତ ଆଜିକା କିନି ଆମେ ଖଟ୍ ଗନ୍ଥୁଛୁଁ। ଆଉ ଖଟ୍ କି ଆକ୍ଚୁଆଲି ଢିଲା ହେଇଯାଇଛେ କିନି, ତ ଲୋଜ୍ ଲୋଜ୍ ହେଇଗଲାନ, ତ ଫେର୍ ମୁଇଁ ଷ୍ଟାର୍ଟ କରୁଛୁଁ ଇଟା। ତ ନୂଆଟି ଫେର୍ ଗନ୍ଥମୁ। ତ ଆମେ ଗନ୍ଥୁଛୁଁ ଆମର୍ ରିଲୁ ସାଙ୍ଗେ ସେଟା ନି ଗନ୍ଥବା ତା ବଲା ସରି। ତ ଆମେ ଆଜ୍ ଖୁଲୁଛୁଁ ଖାଲି, ଆଉ ରିଲୁ ଅଛେ ହାଡ଼େ, ଆଉ ଏଇଟା ଦେଖ ସବେ। ତ ଆମେ ଖୁଲି ସାରମୁ ଯେତେବେଲେ କିନି, ତ ସେତେବେଲେ ତମକୁ, ଯେତେବେଲେ ନି ଗନ୍ଥମୁ ସେତେବେଲେ ତମକୁ ଦେଖଉଛେଁ, ଆର୍ ଆଜ୍ ଖୁଲୁଛୁଁ ବି ଜଷ୍ଟ ତମକୁ ଦେଖମି। ଆଉ ଠିକ୍ ଅଛେ, ଦେଖଉଛେଁ ଦେଖ। ସେଟା ଦେଖୁଥିବ ଏଇଟା। ଆଉ ଏଇଟା ଭାଁରେ ଦୁଇ ଭାଁରେ ଏଇଟା ଖୁଲି ସାରଲୁନ, ଏଟା ରସି ପଡ଼ିଛେ ହାଡ଼େ। ଆଉ ଏଇଟା ଖୁଲମୁ ଆଜ୍ ନିକା ଦେଖ, ଏଇଟା ସବୁ ଖୁଲି ସାରମୁ, ବହୁତ ଲେଟ୍ ଲାଗ୍ବା ଟିକେ ବୋଲେ ତ ଖୁଲବାର୍ କେ, ଏନ୍ତା ଏଇଟା ଖୁଲଲା ବେଲକେ ଲେଟ୍ ଲାଗ୍ବା। ଆଉ ଏଇଟା ଆମେ ରିଲୁ ସାଙ୍ଗେ ଏଇଟା ଖୁଲୁଛୁ। ଆଉ ଏଇଟା ବଉଲୁ ଆମର ଯେନ୍ଟା ଫ୍ରି ଫାୟାର ଖେଲୁଛି। ଆଉ ଆଜ୍ ଆମେ ଟେଣ୍ଟ ରଖମୁ ଆଜ୍ ନି, ଟେଣ୍ଟ ତ ଏଇଟା ଅଲରେଡ଼ି ଅଛି ଦେଖ। ଆଉ ମୁଇଁ ଦେଖଉଛେଁ ତମକୁ କେନ୍ତା କେନ୍ତା ଖୁଲୁଛୁ ଆକ୍ଚୁଆଲି ଯେ। ତ ଠିକ୍ ଅଛେ, ଭିଡ଼ିଓରେ ଲାଗିଥ। ତ ଗାଇସ୍, ଦେଖୁଥିବ ତମେ, ଏଇଟା ଆମେ ଆଜ୍ ଖଟ୍ କେ ଉଲୁଛୁ, ଏନ୍ତା ଏଇ ପ୍ରକାର ଉଲୁଛୁ। ଦେଖିଆ, ଏୟାର କେନ୍ କ୍ୟାମେରା ଟିକେ ଦେଖାବ, ଦେଖ କେନ୍ତା କେନ୍ତା ହଉଛି ଦେଖ। ଆଉ ଏଇଟା ଦେଖ, ଏନ୍ତା ପ୍ରକାର ଆମେ ଉଲୁଛୁ ଆଜ୍ ନିକା ଖଟ୍ କେ। ଆଉ ଏଇଟା ଯେତେବେଲେ ଗନ୍ଥମୁ କିନି ସେତେବେଲେ ବି ତମକୁ ଦେଖାମୁ। କେନ୍ତା ସୂତା ଆଉଛେ ଦେଖ, ଇଆଡ଼େ ମୁଇଁ ଘିଚିଛେ, ମାନେ ସାଡ଼ା ଘିଚିଛେ, ଦେଖେଇ ରିଲୁକୁ। କେନ୍ତା ଯାଉଛେ ସୂତା ମାନକୁ ଦେଖା, ସୂତା ମାନକୁ ଦେଖା। ତ ଗାଇସ୍, ଦେଖୁଥିବ ତମେ କେନ୍ ପ୍ରକାର ଯାଉଛେ ସୂତା ମାନକୁ ଦେଖା, ପାତେ ନି ଖଟ୍ କେ। ତ ଇ ପ୍ରକାର ହଉଛି ସବୁ। ତ ମୁଇଁ ଇନ ବସିକରି ଆକ୍ଚୁଆଲି ଇଟା ଦେଖ ଘିଚିଛେଁ, ଆର୍ ରିଲୁ ଠାଡ଼ା ଠାଡ଼ା। ଗାଇସ୍, ଆକ୍ଚୁଆଲି କିନି ଆଜ୍ ଯେନ୍ଟା ସେ ଆମର୍ ରିଲୁ ଯେନ୍ ନି ଘିଚି ଲାଗୁଥିଲା କେଁ, ତ ସେ ତାର୍ ସାର୍ଟିଫିକେଟ୍ ନେଇଯାଇଛେ। ଆଉ କେନ ଯାଇଛେ, ଲର୍ମାକେ ଯାଇଛେ, ନେଇଯାଇଛେ। ତ ଇଟା ଆମେ ଜଷ୍ଟ ଏତେ ନ ଘିଚିଛୁଁ ଦେଖ। ଆଉ ସେ ଆସ୍ଲେ ଯାଇକି ଘିଚ୍ମୁ, ଆର୍ ଅଥା ଲାଗିଗଲାନ ପହେଲା ବି, ଆରୁ ପଲାଲାନ ଆକ୍ଚୁଆଲି, ତ ଟାଇମ୍ ହେଇଗଲାନ, 9 ବାଜିଲାନ, ତ ଯିମି 9 ବାଜିଲା ଘରକେ, ଆର୍ ଯାଇଛେ। ତ ମୁଇଁ ଦେଖାମି ତମକୁ ଘିଚି ଘୁଚା ସାରଲେ ଆଉ କେନ୍ତା ଗନ୍ଥୁଛୁ। ତ ଠିକ୍ ଅଛେ, ଭିଡ଼ିଓରେ ଲାଗିଥ, ଦେଖଉଛେ ତ ମୁଇଁ ତମକୁ। ଦେଖ, ଆମେ ଆଜି ଏଇଟା ମୂଲ୍ କଲୁନ ଏଇଟା, ଆଉ ମୂଲ୍ କରୁଛୁ ଆମର କୁନ୍ଦା ସାଙ୍ଗେ। ଆଉ ଏଇଟା ଗନ୍ଥଲୁନ ଏତେ ଦେଖ ଏଇଟା। ଆଉ ହାଡ଼େ ବି ଦେଖ ଏଇଟା କେନ୍ତା ମୂଲ୍ କରାହେଇଛେ ଇଦି କରି। କେନ୍ତା ବୋ? ଆଉ ତ ଗାଇସ୍, ଏଇଟା ଦେଖ, ଇଦି କରି ଏଇଟା ଏନ୍ତା କରି ଆନା ହଉଛି ଇଦି। ଆଉ ଆର୍ କିଛି? ବରକତ କରି ଘିଚ। ବରକତ କରି ଘିଚ। ତାପରେ ତ ଗାଇସ୍, ଇଟା ଦେଖ, ତିନିଟା ଦିଆ ହେଇଛେ ଏଇନେ, ମଝାମଝି ତିନି ତିନିଟା ଦେଇଛୁ ଇଟା, ଆଉ ଇଟା ଦୁଇ ଦୁଇଟା ଦେଇଛୁ, ତାରପରେ ତିନିଟା ଦେମୁ ଇଟା। ତ ହେନ୍ତା କରି ଗନ୍ଥୁଛୁ। ଦୁଇଟା ଦେମା ତ? ତିନିଟା କି ଦୁଇଟା ଦେମା ଦେଖ। ତ ଗାଇସ୍, କେତେ ଇଟା ଗନ୍ଥିଲୁ ନା ଦେଖ ଇଟା। ଆଉ ସରିଯିବାନ ହାଚିନ୍, ଟିକେ ନ ଅଛି ଜଷ୍ଟ। ତ ଦେଖୁଛ କେନ୍ତା କେନ୍ତା ଗନ୍ଥୁଛନ୍। ଆର୍ ଭିଡ଼ିଓକେ ଯାହା ଯାହାକେ ଭଲ୍ ଲାଗୁଛେ, ପ୍ଲିଜ୍ ସେୟାର କର। ଆର୍ ଭିଡ଼ିଓକେ ଲାଇକ୍ଟା ସିଓର କରବ ହେଲା। ତ ଦେଖ, ଦେଖବାର୍ ଲାଗି ଧନ୍ୟବାଦ ସବକେ ମୋର୍। ତ ଠିକ୍ ଅଛେ, ଦେଖୁଥ ଏଣ୍ଡ ତକ୍ ଭିଡ଼ିଓକେ। ତ ଗାଇସ୍, ଇଟା ଲାଷ୍ଟ ହେଲାନ ଦେଖ, ଲାଷ୍ଟ ହେଇ ସାରଲାନ ଇଟା। ଆଉ ଆଜ୍ ନିକା ସରିଯିବାନ ଇଟା ଦେଖ। ତ ଦେଖିପାରୁଥିବ କେନ୍ତା କେନ୍ତା ଆକ୍ଚୁଆଲି ଆମେ ଗନ୍ଥଲୁ ଯେ। ଆଉ ଠିକ୍ ଅଛେ, ଦେଖ ଲାଷ୍ଟ ତକ୍, ଲାଷ୍ଟ ତକ୍ ହେଲାନ। ତ କେନ୍ତା କେନ୍ତା ଗନ୍ଥୁଛେଁ ବି ଦେଖ ଆକ୍ଚୁଆଲି। ଆଉ ଏନ୍ତା କରି ଗନ୍ଥବ, ଆର୍ ତମର ଆଡ଼େ କେନ୍ତା କେନ୍ତା ଗନ୍ଥସ ଯେ କମେଣ୍ଟ ମାଧ୍ୟମରେ ସିଓର କହେବ ହେଲା। ତ ଗାଇସ୍, ଫାଇନାଲି ଦେଖ, ଆମର୍ ଖଟ୍ ଇଟା ରେଡ଼ି ହେଇ ସାରଲାନ ଇଟା। ଆଉ ଦେଖି ପାରୁଥିବ ତମେ, ସାଧା କଥା ନା ଆକ୍ଚୁଆଲି। ତ ଇନର୍ ବ୍ଲଗ୍ ଭିଡ଼ିଓ ଏଣ୍ଡ କର୍ମା ନ ଆକ୍ଚୁଆଲି। ଆଉ ଶେଷ ତ ଆମର୍ ଖଟ୍ ଘଣ୍ଟା ହେଇଗଲାନି। ତ ଠିକ୍ ଅଛେ, ନେକ୍ସଟ ବ୍ଲଗ୍ରେ ଫେର୍ ଭେଟ୍ ହେମା।